ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ମୁଇଁ ଲିଜା ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍କେ। ଇଟା ବାଜୁଛେ ସକାଲର୍ 5। ଆଉ କାଲି ରାତି ଗୁଟେ ଜାଗାକେ ପ୍ରୋଗ୍ରାମ ହେଇଛେ, ରାତିର୍ 12 ବଜେ ପ୍ରୋଗ୍ରାମ ହେଇଛେ। ଆଉ ଏବେ ଆମେ ବାହାରୁଛୁଁ, କେନ୍କେ ଯାଉଛୁଁ, କାଣା କରୁଛୁଁ, ବ୍ଲଗ୍ କଣ୍ଟିନ୍ୟୁ କରୁନ୍, ଜାନିପାରବେ ଆମେ କେନ୍କେ ଯାଉଛୁଁ ଆଉ କାଣା କରୁଛୁଁ। ଘରୁ ଇଟା ଆମେ ବାହାରି ଗଲୁନ। ବର୍ଷା ତ ଲାଗି ରହିଥିଲା, ବହୁତ ବର୍ଷା, ବର୍ଷାଥି ଯାଉଥିଲୁ। ଭଲ୍ ପାଗ କିନ୍ତୁ ବଢ଼ିଆ ଲାଗୁଥିଲା, ଆଉ ଖରା ବେଶୀ ନାଇଁ ଛିଉଥେ, ଥଣ୍ଡା ଥଣ୍ଡା ଲାଗୁଥିଲା। ସାଇ ବି ଶୁଇ ପଡ଼ିଥିଲା, ଡିଷ୍ଟର୍ବ ନାଇଁ କରି କି ମତେ ବି ବେଶୀ କେଚେର୍ କେଚେର୍ ନାଇଁ କରି ଶୁଇ ପଡ଼ିଥିଲା। ସେନୁ ପହଞ୍ଚିଲୁ। ଆଉ ଉଠଲା ଏଇଟା ରାସ୍ତାରେ ବର୍ଷା ହଉଛେ ଦେଖୁନ୍, ବାହାରକେ ବାହାରି ବି ନାଇଁ ହେଲା। ସୁଟିଂ କରମି ବୋଲିଥିଲି, ବର୍ଷା ଲାଗି ବାହାରି ନାଇଁ ହେଲା। ସାଇ ଶୁଇଛେ ଆଉ ଆମେ ଏଟା ଯାଉଛୁଁ। ଦେଖୁନ୍ ଆମେ କେନୁ ପହଞ୍ଚୁଛୁ, କେନ୍କେ ଆମେ ହଠାତ୍ ବାହାରିଲୁ ଆଉ କେନ୍କେ ଯାଇକରି ପହଞ୍ଚୁଛୁ ଏବେ ଦେଖୁନ୍। ମାଉସୀ, ସମସ୍ତେ। ଦେଖିକରି ତ ଜାନିଯିବେ ନା ମୁଇଁ କେନ୍କେ ଆଇଛେଁ ଯେ। ହଁ ସାଙ୍ଗମାନେ, ମୁଇଁ ପୁରୀ ଆସିଛେଁ। କାଳିଆ ଫେର୍ ଡାକଲା, କାଳିଆ ଡୋରି ମୋର୍ ନୁ ଲାଗିଛେ ବୋଧେ। ଇ ମାସଟା ମୁଇଁ ଖାଲି ପୁରୀ ହିଁ ବହୁତ ଥର ଆସ୍ଲିନ। ଇ ମାସ ତିନ୍ ଥର ହେଇଗଲାନ। ଦେବସ୍ନାନ ପୂର୍ଣ୍ଣିମା ଦିନ ଗଲି, ନାଇଁ ଯାଏଁ, ନାଇଁ ଯାଏଁ ବୋଲିକରି କିନ୍ତୁ ପଲେଇ ଯାଉଛେଁ। ଦେବସ୍ନାନ ପୂର୍ଣ୍ଣିମା ଦିନ ବି ନାଇଁ ଯାଏଁ, ନାଇଁ ଯାଏଁ କହୁଥିଲି, ଇ ବାଧ୍ୟ କଲେ, ଚାଲ ଯିମା, ଚାଲ ଯିମା, ପଲେଇ ଗଲି। ତାପରେ ବାହୁଡ଼ାରେ ତେକେ ରଥ ଛୁଆଁବାର୍ ଥିଲା, ଇନୁ ଛୁଏଁ ଦେମୁ କହୁଥିଲୁ, ଇ କହିଲେ ନାଇଁ, ଇ ପାଖେ ଅଛୁଁ ଆଉ ପୁରୀନୁ ନାଇଁ ଛିଆମା। ପୁରୀ ଗଲୁ। ଫେର୍ ବାହୁଡ଼ା ଦିନ ବାହାରୁଥିଲୁ, କିନ୍ତୁ ଯାଇ ନାଇଁ ପାରଲୁ। ଆଜି ସୁନାବେଶ ଆଏ, ସୁନାବେଶରେ ବହୁତ ଭିଡ଼ ହେବା ବୋଲୁଥିଲୁ, ନାଇଁ ଯାଏଁ ବୋଲୁଥିଲି। ରାତିର୍ 12 ବଜେ ମାଉସୀ ଘରେ ବାହାରଲେ ଆଉ ଚାଲ ଯିମା ବହେଲେ, ଫେର୍ ବାହାରଲୁ ଆଉ ଫେର୍ ଇନୁ ମନ୍ଦିର ସାମନେ ଗୋଟେ ଫଟୋ। ଜୟ ଜୟ ଜଗନ୍ନାଥ, ଜୟ ଜୟ ଜଗନ୍ନାଥ, ଜୟ ଜୟ ଜଗନ୍ନାଥ। ଇଆଡ଼େ, ଇଆଡ଼େ ଆସ, ଇଆଡ଼େ ଟିକେ ଆସ। ଇଆଡ଼େ ଆସ। ଏ, ଇଆଡ଼େ। କାଳିଆକେ ଦେଖିକରି ଆମେ 12 ବଜେ, 12, 12:30କେ ସେନୁ ବାହାରି ଗଲୁ। ତାପରେ ଗାଧେଇ କରି ତ ମୋର୍ ପୁରା ମୁଇଁ ଏତେ ଜୋର୍ ଧମ୍ ଧମ୍ ହଉଥିଲା ଭୁକେ କି କାଣା ଏସିଡ୍ ହେଇଥିଲା ନ ନାଇଁ ଜାନି। ଖାଇବାର୍ ଲାଗି ଗୁଟେ ଜାଗାନୁ ଅଟକିଲୁ। ବାହାରର୍ ଗାଡ଼େ ତାର୍ ଏତେ ବଢ଼ିଆ ଡେକୋରେସନ୍ ହେଇଥିଲା। ଗୁଟେ କାର୍‌ଟେ ଥୁଆ ହେଇଥିଲା, ଦେଖାମି ଫଟୋ ଲାଷ୍ଟକେ ଦେଇଦେମି, ଦେଖିବେ, ଏତେ ସୁନ୍ଦର୍ ହେଇଥିଲା। କେବେ ଆପଣ ଯାଉଛନ୍ ବେଲେ ବି ସେଭେନ୍ ଅନ୍ ବୋଲିକରି ଅଛି ଗୁଟେ ରେଷ୍ଟୁରାଣ୍ଟ, ସେନ୍କେ ଯିବେ, ଖାନା ବି ବହୁତ ବଢ଼ିଆ ଥିଲା। ବଢ଼ିଆ ଡେକୋରେଟ୍ ବି ହେଇଛେ, ତାର୍ ଗାର୍ଡେନ୍ ବି ବହୁତ ସୁନ୍ଦର୍ ଥିଲା। ଯିବେ କେବେ ଖାଇ। ପୁରୀନୁ ଆଇଲା ବେଲେ ରାସ୍ତାରେ ହିଁ ପଡ଼୍ସି ସେଟା। ଦେଖୁନ୍ କାର୍‌ଟା କେତେ ସୁନ୍ଦର୍ ହେଇଛେ। ଦେଖଲେ ତ ରାତିର 12:30 ହେଲାନ, ବାକି ସେ ନିହେଁ ଶୁଏ। ସେ ତ ଇହାଦେ ଉତ୍ପାତ ହେବା, 1 ବଜେ ଆଡ଼େ ଶୁଇବା, ସକାଲୁ ବି ଲେଟ୍ରେ ଉଠବା, ତାର୍ ମଜା ଏ। କିନ୍ତୁ ଆମକୁ ସକାଲୁ ଜଲ୍ଦି ଉଠିକରି ଫେର୍ ଆମର୍ କାମ୍ କରବାର୍ ଅଛି। ଆଉ ଆଜିର ବ୍ଲଗ୍‌ଟା ଇନୁ ରଖୁଛେଁ। ଭଲ୍ ଲାଗଲେ ଲାଇକ୍ କରବେ, ସେୟାର ତ ଯେନ୍ତା ହେଲେ ବି କରବେ, ଆଉ ସବସ୍କ୍ରାଇବ୍ ବି କରବେ, ଯେନ୍‌ମାନେ ସବସ୍କ୍ରାଇବ୍ ନିହେଁ କରନ୍। ଆଉ ଯେନ୍‌ମାନେ ସବସ୍କ୍ରାଇବ୍ କରି ସାରିଲେନ, ଫ୍ରେଣ୍ଡସ୍ ରିଲେଟିଭ୍‌କେ ସେୟାର କରବେ, ସବସ୍କ୍ରାଇବ୍ କରବାର୍‌କେ କହବେ, ଆଉ ବ୍ଲଗ୍ କେନ୍ତା ଲାଗଲା ବି ଜନାବେ। ଆଜି ରହୁଛେଁ, ଫେର୍ କାଲି ନେଇକରି ଆସ୍ମି ଗୁଟେ ନୂଆ blog. Thank you, bye bye, like, share and subscribe.